ଲିଙ୍ଗର ମନ୍ଦିର ଉପରକେ, ଡଙ୍ଗର ଉପରକେ, ପାହାଡ଼ ଉପରକେ ମୁଇଁ ପହଞ୍ଚି ଗଲିନ। ଆରୁ ଏନ୍ତା ଭିଉ ଦେଖିଲେ ପାଗଲ ହେଇଯିବ ଦିମାଗ। ତ ହେ ଗାଇସ୍, ହ୍ୟାଲୋ, ହାଇ, ନମସ୍ତେ, କେନ୍ତା ଅଛ? ଜୁହାର ସବକେ। So guys, welcome my first vlog. ତ ଆଜି ମୁଇଁ ତମକେ ତାମିଲନାଡୁର ଗୁଟେ ବହୁତ ବଢ଼ିଆ ଜାଗାଟେ ବୁଲାମି। ତ ଦେଖମା, ବହୁତ ବଢ଼ିଆ ଭିଉ, ମସ୍ତ ଅଛେ, ବହୁତ ଲୋକ୍ କହେସନ୍। ତ ଆଜି ସେ ଜାଗା ତମକେ ଦେଖେଇ ନେମି। ତ ଆଜି ମୋର୍ ସାଙ୍ଗମାନେ ତ କେହି ନିନ, ସଭେ ଡ୍ୟୁଟିରେ ଅଛନ୍, ମୁଇଁ ଆଜି ଛୁଟିରେ ଅଛେଁ। ତ ଆଜି ମୁଇଁ ତମକେ ନଉଛେଁ ଦେଖାବାର୍ ଲାଗି। ସୋ ମୁଇଁ ଘରୁ ବାହାରି ଗଲିନ ପୁରା ଫୁଲ୍ ଫାଲ୍ ରେଡ଼ିରେ, ପୁରା ଝକାସ୍, ଯେନ୍ଟାକି ଟୁକେଲ୍ ମାନେ ଦେଖିଲେ ପାଗଲ ହେଇଯିବ, ପୁରା ହେନ୍ତା ହିସାବେ ଅଛେଁ। ତ ମୁଇଁ ଏବେ ଘରୁ ବାହାରି ଗନି। ତ ଘରୁ ବାହାରି ଗଲା ପରେ ଏଇଟା ଆମର୍ କମ୍ପାନୀ ଜଷ୍ଟ ବାହାରିନି, ତାରପରେ ଯାଉଛେଁ। ଏଇଟା ଏକଲା ନ ୟାର, ବୋର୍ ଲାଗୁଛେ। ତ ଆଜି ଟିକେ ବାହାରକେ ବୁଲି ଯାଉଁ, ଭଲ୍ ଲାଗ୍ବା, ମୁଡ୍ ଫ୍ରେଶ୍ ଲାଗ୍ବା ବୋଲି ଭାବନି। ଘରେ ଥି ବିତେଇଲା ପରେ ଛୁଟି କରିଛେ ମାନେ ମାତ୍ର ଏଥିରେ ଫାଇଦା ଉଠାବାର୍ ଲାଗି ଚାହୁଁଛେଁ କି ଆଜି ପୁରା ତାମିଲନାଡୁର ତିଚିଙ୍ଗୋଡ଼ ବୋଲସନ୍ ସେ ଗାଁ, ବହୁତ ବଢ଼ିଆ ଗାଁଟେ ତିଚିଙ୍ଗୋଡ଼, ଯେନ୍ଟାକି ଉପରେ ମନ୍ଦିର ଅଛେ ପାହାଡ଼ ଉପରେ। ତ ତମେ ଦେଖବ ସବୁ, ସବକେ ଦେଖାମି। ସୋ ଆଜି ଏଇଟା ଜଷ୍ଟ ବାହାରିଛେ, ମୁଇଁ ତମକେ ଦେଖଉଛେଁ। ଏଇଟା ଆମର୍ ଲାଷ୍ଟ ଗେଟ୍, ଯେନ୍ଟାକି ପୁରା ଗେଟ୍ ଏ। ତ ଗେଟ୍ର ସାମ୍ନା ସିକ୍ୟୁରିଟି ଗୁଡ଼ା ଅଛି, ନି ନବାଇ ଲାଗୁଛେ। ତ ମତେ ହି କାହାକେ ନି କହିକରି ଯିବାର ପଡ଼ବା। ଏନ ତଥାପି ଲୋକମାନେ କାମ କରୁଛନ୍, କାମ ଚାଲିଛେ, ମାନେ ନୂଆ କମ୍ପାନୀଟେ ବନୁଛେ, ଘର ବନୁଛେ। ତ ଆମର ସେ କମ୍ପାନୀ ତ ଭିତରେ ଅଛେ, ସବେ ଦେଖି ପାରୁଥିବ, ନି ଦେଖିର୍, ସରି, ପୁରା ଦେଖିଥିଲେ ଟାଇମ୍ ହେଇଯାଇଥିତା। ତ ଏଇଟା ବାହାର ଦେଖ, ମସ୍ତ ଅଛେ ପୁରା ଆମର ଇ ଏରିଆ, ପୁରା ଛିନା ଜାଗା, ବହୁତ ବଢ଼ିଆ ଲାଗ୍ସି, ପୁରା ଫ୍ରି ଲାଗ୍ସି, ବୁଝଲ କି ନି? କମ୍ପାନୀ ଅଛେ ଯେନ୍ଟାକି କପଡ଼ା ବନସି। ତ ଆମେ ଭିତରକେ ନି ଯିବାର୍ ତେଲ୍, ଦେଖମା ଟ୍ରାଏ କରି କେବେ ଯାଇ ପାରମା ବେଲେ। ଏଇଟା ଆମର କମ୍ପାନୀର ଫାର୍ଷ୍ଟ ଗେଟ୍। କ୍ୱାର୍ଟରରୁ ତ ବାହାରି ଗଲିନ, ଫିର୍ ବି ଗାଡ଼ି ଗୁଡ଼ା ଗୁଟେ ବି ନି ଦିଶବାର୍ କି ଦେଖବାର୍ ଲାଗି ନି ମିଲବାର୍ ଗାଡ଼ି। ଗାଡ଼ି ଗୁଡ଼ା ଗୁଟେ ଆଇଲେ ଲିଫ୍ଟରେ ଯିମା, ଦେଖମା ମିଲବା କି ନି ମିଲେ ଯେ ଟିକେ ଅଟକିବାର୍ ପଡ଼ବା। ଅଟକିମା ଆର୍ କାଁ କରବ, ଅଟକିମା, ଜୀବନ ହିଁ ଏନ୍ତା, ଅଟକିବାର୍ ପଡ଼ସି ସବୁନ, ବୁଝଲ, କେନ୍ତା ବି ଟାଇମ୍ରେ ନି ମିଲେ। ଗାଇସ୍, ଲିଫ୍ଟ ମିଲଲା, ଲିଫ୍ଟ ମିଲଲା, ଲିଫ୍ଟରେ ଯାଉଛେଁ ଇହାଦେ। ଦେଖିପାରୁଥିବେ, ତାମିଲନାଡୁର ବହୁତ ଭଲ ଲୋକମାନେ ଥିସନ୍ ଭାଇ, ଯେନୁ ବି ଲିଫ୍ଟ ମାଗଲେ ଲିଫ୍ଟ ଦେଇ ଦେସନ୍, ବହୁତ ବଢ଼ିଆ। ତ ବହୁତ ଭଲ ଲାଗ୍ସି ହେଥିଲାଗି ତାମିଲ ଲୋକମାନେ କି ସେମାନେ ଯଦି ଲିଫ୍ଟ ମାଗବ ବୋଲେ ବି ଲିଫ୍ଟ ଦେଇ ଦେସନ୍, କିଛି ମନା ନି କରନ୍, କେନ୍କି ଯିବ ବୋଲେ ବି ପଚରାସନ୍। ମୁଇଁ କହିଲି କି ଦାଦା, ମୁଇଁ କୁଆଡ଼େ ଯିମି, ପ୍ଲିଜ୍ ମତେ ଲିଫ୍ଟ ଦିଅ କହିଲି ଯେନ୍ତା, ସେ ଦେଲେ ସେମାନେ। ଯେନ୍ ଦାଦା ମତେ ଲିଫ୍ଟ ଦେଇଥିଲେ, ବହୁତ ଭଲ ଲାଗଲା। ତ thank you, thank you Anna, thank you so much. Okay, bye Anna. Guptesh. Guptesh, okay. ତ ଗାଇସ୍, ଫାଇନାଲି ମୁଇଁ ଛକ୍କେ ପହଞ୍ଚି ଗଲିନ। ତ ବହୁତ ଭଲ ଲାଗଲା। ଲିଫ୍ଟରେ ଆଇନି, ବହୁତ ମଜା ଲାଗଲା। ତ ଆରେ ଛକ୍କେ ପହଞ୍ଚି ଗଲାନ, ଏବେ ଫିର୍ ଗୋଟେ ବସ୍ ବସ୍ମା ତିଚିଗଡ଼ ଯିବାର୍ ଲାଗି। ତ ଆଗକେ ଦେଖୁଛେଁ, ପୁରା ଜବରଦସ୍ତ ଭିଡ଼ ଅଛେ। ଭିଡ଼ ଅଛେ ଇହାଦେ ଦେଖୁଥିବ, ପୁରା ଚାର୍ ଛକ୍ ଭାଇ, ସବୁଆଡ଼େ ରାସ୍ତା ଜାମ୍, ଦେଖିକରି ଯିବାର୍ ପଡ଼ୁଛେ ଗାଡ଼ି ମଟର। ଦେଖୁଛ, ସାମନାରେ କାର୍ ପଲେଇ ଯାଉଛେ, ଦେଖିକରି ଯିବାର୍ ପଡ଼୍ସି। ତ ଏବେ ବସ୍ ଆଇବା, ବସ୍‌କେ ଜୁଗମା, ବସ୍‌ରେ ବସ୍‌ମା, ଯିମା। ଆପଣମାନକେ ଦେଖଉଛେଁ ମୁଇଁ। ଗାଇସ୍, ଫାଇନାଲି ମୁଇଁ ତିର୍ଚିଗଡ଼ ପହଞ୍ଚି ଗଲିନ। ଏବେ ତିର୍ଚିଗଡ଼ରେ ଅଛେଁ। ତ ଉପରର ଭ୍ୟୁ ଦେଖ କେନ୍ତା ଦିଶୁଛେ ଭାଇ, ପୁରା ମାଇଣ୍ଡ ବ୍ଲୋଇଂ। ପଥର ଉପରେ ଅଛେ, ମାନେ ଡଙ୍ଗର ଉପରେ ଅଛେ ମନ୍ଦିର, ଦିଶୁଥିବା। ତ ଏଇଟା ମୁଁ ବସ୍ ଷ୍ଟେସନରୁ ଏକା ଦେଖଉଛେଁ। ତ ଏଇଟା ହଉଛେ ବସ୍ ଷ୍ଟେସନ, ତିର୍ଚିଗଡ଼ର ବସ୍ ଷ୍ଟେସନ। ତ ଆମେ ଏବେ ଯିମା ପୁରା ଟିପିକେ। ତାରପରେ ସେନୁ ମୁଇଁ ତମକେ ଦେଖଉଛେଁ ଭାଇମାନେ, ଦେଖମା ଆଜି କେନ୍ତା ଦିଶବା ଉପରୁ ଫେର୍ ତଲକେ। ଇହାଦେ ଜଷ୍ଟ ବସ୍ ମାନେ ଆଇଲେ ବସ୍‌ରେ ବସିକରି ଯିମା। ତ ବସ୍ ଆଇବା ବୋଲଛନ୍। ତ ଇଟା ଦେଖୁଥିବେ ମୋର୍ ପଛଆଡ଼େ ଡଙ୍ଗର, ତ ମୁଇଁ ସେନକି ଯିମି ଇହାଦେ। ତ ଗାଇସ୍, ସରି ଗାଇସ୍, ମୁଇଁ ତମକେ ବସ୍ ବସବାରଟା ଦେଖେଇ ନି ପାରିନିନ। ତ ବସ୍ ଚାଲଲା ଆରୁ ତମକେ ଦେଖଉଛେଁ କି ବହୁତ ବଢ଼ିଆ ଭ୍ୟୁ ଏ। ତ ଡଙ୍ଗର ଉପରକେ ଚଢ଼ୁଛୁଁ, ଧୀରେ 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 ଚଢ଼ୁଛୁଁ। ଯଦି ଆକାଡ଼ୁ ବି ଗାଡ଼ି ମାନେ ଆସି, କାର୍ ମାନେ, ବାଇକ୍ ମାନେ, ତ ଦେଖୁଥିବେ। ଯେତେ ଉପରକେ ଯିବ ସେତ୍କି ଭଲ୍ ଲାଗୁଛେ, ସେତ୍କି ଭଲ୍ ବି ଦିଶୁଛେ। ଦେଖୁଛ କେଁ, ଗାଡ଼ି କେନ୍ତା ଧୀରେ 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 ଯାଉଛେ। ତ ଇହାଠାନୁ ଯଦି ଏନ୍ତା ଦିଶୁଛେ ତ ଉପରକେ ଗଲେ କେନ୍ତା ଦିଶୁଥିବା? ମୁଇଁ ତ ବହୁତ କନଫ୍ୟୁଜରେ ଅଛେଁ। ତ ଦେଖ ଦେଖ, ଓ ମାଇ ଗଡ୍, କେନ୍ତା ରାସ୍ତା ୟାର୍! ପଥରକେ ଫାଡ଼ି କରି ରାସ୍ତା ବନା ହେଇଛେ। ତ ତରା ତରା ଦେଖୁଥିବ ବଡ଼ ବଡ଼ ପଥର, ପୁରା ରାସ୍ତା କେନ୍ତା ମସ୍ତ ଦିଶୁଛେ। ତ ସୋ ଗାଇସ୍, ମୁଇଁ ତିର୍ଚିଗଡ଼ ମନ୍ଦିର ଉପରକେ, ଡଙ୍ଗର ଉପରକେ, ପାହାଡ଼ ଉପରକେ ମୁଇଁ ପହଞ୍ଚି ଗଲିନ। ଆରୁ ଏନ୍ତା ଭ୍ୟୁ ଦେଖିଲେ ପାଗଲ ହେଇଯିବ, ଦିମାଗ ଖରାପ ୟାର। ଯଦି କିଏ କିଏ ନି ଆଇବାର, ପ୍ଲିଜ୍ ଯେତେ ଯଦି ପାରୁଛ ଆସ, କାହିଁକି ନା ପୁରା ବହୁତ ସୁନ୍ଦର, କେତେ ନି କେତେ ସୁନ୍ଦର ଦେଖବାକେ ଗଲେ। ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେଁ, ତ ମତେ ବହୁତ ଖୁସ ଲାଗୁଛେ। ଏନ୍ତା ଭ୍ୟୁ ୟାର, ଦିମାଗ ଖରାପ, ତମକେ ଦେଖାମି ବୋଇଲେ ପାଗଲ ହେଇଯିବ। ମୁଇଁ ନି ଜାନଥିଲି ଯେ କି ତିର୍ଚିଗଡ଼ ଗୁଟେ ଏତେ ସୁନ୍ଦର ଜାଗା, ଏତେ ବଢ଼ିଆ ଜାଗା, ଯେନ୍ଟା କି ଲୋକ୍ ନି ଦେଖବାର ତାହେଲେ ବହୁତ ଲୋକ୍। ଆରୁ ଯେନ୍ ଯେନ୍ ମାନେ ଦେଖିଛ ତ ପ୍ଲିଜ୍ କମେଣ୍ଟ କରି କରି କହେବ। ଆରୁ ଯେନ୍ ମାନେ ନି ଦେଖବାର, ପ୍ଲିଜ୍ ଭାଇ ଆବାର୍ ଲାଗି ଚେଷ୍ଟା କରବ ଆବାର୍ ଲାଗି। ଆରୁ ଭ୍ୟୁ ଦେଖାମି ତମକେ ନା, ତମେ ପୁରା ପାଗଲ ହେଇଯିବ ଭାଇ, ଯେନ୍ତା ଦିଶୁଛେ ଯେ। ଫାର୍ଷ୍ଟ ଟାଇମ୍ ଆଇଛେଁ ଆର୍ ମତେ ବହୁତ ଖୁସ ଲାଗୁଛେ। ଆରୁ ମତେ ଦୁଃଖ ବି ଲାଗୁଛେ କି ଇଥିଲାଗି ମୋର୍ ସାଙ୍ଗ ମାନେ ଦୁଇଟା ନି ଆସି ପାରଲେ, ଯେନ୍ ମାନେ କି ମୋର୍ ଜାନ୍ ମାନେ, ଯେନ୍ ମାନେ ଯୁଡ଼େ, ତ ସେମାନେ ନି ଆସି ପାରଲେ, ତ ବହୁତ ଦୁଃଖ ଲାଗୁଛେ। ମୁଇଁ ଏକଲା ଆଇଛେଁ। ତ ତମକେ ଏବେ ମୁଇଁ ଦେଖଉଛେଁ ଭ୍ୟୁ। ଏଟା ମୁଇଁ ତଲେ ଅଛେଁ, ତ ଜଷ୍ଟ ଇହାଦେ ଦେଖଉଛେଁ ମୁଇଁ ତମକେ ଉପରକେ ଯିବାର୍ ଲାଗି। ତ ଦେଖ, ହନୁମାନ ମାନେ ଅଛନ୍, ବହୁତ ଅଛନ୍, ସୋ କ୍ୟୁଟ୍ କ୍ୟୁଟ୍ ଦିଶୁଛନ୍ ଯେ ହନୁମାନ। ଛୋଟ ଛୋଟଟା ମାନେ ବି ଅଛନ୍, ପପି ମାନେ ବି ଅଛନ୍, ମସ୍ତ ଦିଶୁଛନ୍। ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେଁ ଭାଇ, ମତେ ତଥାପି କାଁ କର୍ମା, ମୋର୍ ସାଙ୍ଗ ମାନେ ନି ଆସି ପାରଲେ। ତ ଯୋଉ ଆଗକେ ଦେଖ, ମୁଇଁ ଇ ବସ୍‌ରେ ଆଇନି, ଆଉ ଇ ବସ୍ ଇନ ଅଛେ। ଇହାଦେ ଯେନ୍ ମାନେ ଯାତ୍ରୀ ବାଲେ ମାନେ, ଇହାଦେ ଯେନ୍ ମାନେ ଦର୍ଶନ କରିସାରିଲେନ ମନ୍ଦିରକେ, ସେମାନେ ଇହାଦେ ଆସବେ, ବସବେ, ଇତି ଯିବେ। ଆରୁ ଯେନ୍ ମାନେ ଇହାଦେ ମୋର୍ ସାଙ୍ଗେ ଆସିଥିଲେ, ସମସ୍ତେ ଗଲେନ ଉପରକେ। ତ ଦେଖ, ଭ୍ୟୁ ଦେଖ ୟାର, ମସ୍ତ ଦିଶୁଛେ ମନ୍ଦିର ଦେଖ, ମାଇଣ୍ଡ ବ୍ଲୋଇଂ ୟାର। ଫାର୍ଷ୍ଟ ଟାଇମ୍ ମାନେ ଦେଖ ସିନ୍। ତ ଉପରକେ ଦେଖ, ଗାଡ଼ି ବି ନେଇ ଯାଉଛନ୍ ଲୋକ୍। ଭଗବାନ ପ୍ରଥମ ଇନ ଫାର୍ଷ୍ଟ ଗଣେଶ ମୂର୍ତ୍ତି ଅଛେ। ଇଟା ହଉଛେ ଫାର୍ଷ୍ଟ ଦ୍ୱାର, ଯେନ୍ଟା କି ପ୍ରବେଶ କରବାର ଦ୍ୱାର। ତ ଆମର ଏଟା ଗଣପତି ଭଗବାନକେ ଦର୍ଶନ ହେଇଗଲା। ତ ଏଟା ସିଢ଼ି ଅଛେ, ସିଢ଼ି ଉପରୁ ବି ଯାଇ ପାରବ। ଆର୍ ଏଟା ବାଇକ୍‌ରେ ଯାଏସନ୍। ତ ମୁଇଁ ପହେଲା ଇଆଡ଼ୁ ଯିବାର ଚେଷ୍ଟା କରସିଁ। ବାଇକ୍ ଆମର ଭ୍ୟୁ ଦେଖାବାର ଅଛେ ତମକେ ମାନକେ ସବକେ, ବହୁତ ବଢ଼ିଆ ଭ୍ୟୁ। ତ ମନ୍ଦିର ମାନକେ ଗାଏ ଦାମର ରହେବା ତ ବହୁତ ଶୁଭ ମାନସନ୍ ଆର୍ ଇନ ରଖିଛନ୍ ବି, କାହିଁକି ନା ଇନର୍ ଗାଏ ଦାମର ଗୁରସ୍ ହିଁ ଇନ ପୂଜାରେ ଲାଗ୍ସି, ପହେଲା ପୂଜାରେ ଲାଗ୍ସି। ତ ଜାନିଛନ୍, ମାକଡ଼ ମାନେ ବି ଅଛନ୍। ଦେଖ, ବହୁତ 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 ବଢ଼ିଆ ଲାଗୁଛେ ୟାର ଦେଖିକରି। ଦେଖ ୟାର ଦେଖ, ମା କସମ କେନ୍ତା ଭ୍ୟୁ ଦେଖ, ଚାରିଆଡ଼େ ପୁରା ଗାଁ, ମନ୍ଦିରର ପୁରା ପାହାଡ଼ର ଚାରିଆଡ଼େ ଖାଲି ଘର ହିଁ ଦୁଆର ଅଛେ। ଆରୁ ତାରପରେ ମଝିରେ ମନ୍ଦିର, ଚାରିଆଡ଼େ ଘର ଦୁଆର, ଘର ଦୁଆର, ପୁରା ସିଟି, ପୁରା ଓଲ୍ଡ ସିଟି। ଦେଖ କେନ୍ତା ଦିଶୁଛେ ଦେଖ ପହେଲା। ମୁଇଁ ତ ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ବାଃ ୟାର, ମାଇଣ୍ଡ ବ୍ଲୋଇଂ ୟାର। ଦେଖ ତ ଭାଇମାନେ, ମନ୍ଦିର ଭିତରକେ ଯିବାର୍ ଲାଗି ହେଲେ ଚପଲ ରଖିଦେବାର୍ ପଡ଼୍ସି ବାହାରେ। ତ ମୁଇଁ ଚପଲ ରଖିଦେଲିନ ବାହାରେ ଏବେ। ଆର୍ ଦେଖ ମୋର୍ ଚପଲ, ଇଟା ମୋର୍ ଚପଲ। ତ ମୋର୍ ଚପଲ ମୁଇଁ ରଖିଦେଲିନ, ଏବେ ମୁଇଁ ଭିତରକେ ଯିମି। ଆରୁ ଭିତରକେ ଯିମା, ଦେଖାମା ତମକେ। ବହୁତ ବଢ଼ିଆ ଜାଗା ହେ, ମସ୍ତ ଲାଗୁଛେ ମନ୍ଦିର। ଭଗବାନ ଅଛନ୍, ଯେନ୍ଟା କି କାଁ ଭଗବାନ ଅଛନ୍ ତ ମୁଇଁ ନି ଜାନବାର୍ ତେଲ୍, ଲେକିନ୍ ମୁଇଁ ତମକେ ମାନକେ ଦେଖାମି। ଦେଖୁଥିବେ। ତ ଇନ ମୁହଁ କାନ୍ ବି ଧୋଇବାର୍ ପଡ଼୍ସି, ଯଦି ମୁହଁ କାନ୍ ମଇଲା ହେଇଯାଇଥିବା ନ ବେଲେ। ତ ମୋରଟା ବି ହେନ୍ତା ବି ଘଦି ଘଦି କରି ପୁରା ହାଲତ ଖରାପ ହେଇଗଲାନ ଏତ୍କି ଦୂର ଆବାରୁ। ତ ମୁହଁ କାନ୍ ଟିକେ ଧୋଇଦେମା। ତ ଗାଇସ୍, ମୁହଁ କାନ୍ ଟିକେ ଧୋଇଲାକେ ବହୁତ ଫ୍ରେଶ୍ ଲାଗଲା, ବହୁତ ବଢ଼ିଆ ଲାଗଲା। ତ ଏବେ ଦେଖୁଥିବେ, ମୋର୍ ସାମ୍ନାରେ ହିଁ କେନ୍ତା ଭିଉ, ମାନେ ପାହାଡ଼ ଉପରୁ ତଲକେ ଦେଖୁଛୁ ଯେ ଏନ୍ତା ଲାଗୁଛେ, ମାନେ ଆଉର୍ ବି ବହୁତ ଇଟା ଅଛେ ଦେଖବାର୍ ଲାଗି, ବହୁତ ଭିଉ ମାନେ ଅଛେ। ତ ପୁରା ବହୁତ ୟାର, ପୁରା ବହୁତ ବଢ଼ିଆ ଲାଗୁଛେ। ତ ଯଦି ନି ଆଇବାର୍ କିଏ ବି, ପ୍ଲିଜ୍ ଆଇବ, ଆଇବାର୍ ଲାଗି ଚେଷ୍ଟା କରବ। ମୁଇଁ ତ ଭାବୁଥିନି କି କିଛି ହେନ୍ତା ନି ହେଇଥିବା, ଲେକିନ୍ ଆଇଲା ପରେ ଜାନ୍ନି ଯେ ବହୁତ ଖୁସ୍ ଲାଗୁଛେ ୟାର, ଦିଲ୍ ଭିତରୁ, ଦିଲ୍ ସେ କହୁଛେଁ, ବହୁତ ବହୁତ ଖୁସ୍ ଲାଗୁଛେ। ଦେଖିପାରୁଥିବେ ତୁମେ, ଇଟା ଉପରକେ ଧୀରେ ଧୀରେ କରି ଚଢ଼ି ଗଲିନ ମୁଇଁ, ଆର୍ ଟିକେ ଉପରକେ ଚଢ଼ମି, ତାରପରେ କାଣା ଅଛି ଦେଖବାର୍ ଲାଗି। ମୁଇଁ ତ ନି ଦେଖବାର୍ ତେଲ୍, ଫାର୍ଷ୍ଟ ଟାଇମ୍ ଆସିଛେଁ। ତ ଯଦି ଆପଣମାନେ ବି ଆଇବାର୍ ଲାଗି ଚେଷ୍ଟା କରବେ, ନି ଭୁଲବେ ପ୍ଲିଜ୍, ତିର୍ଚିଙ୍ଗଗଡ଼, ତିର୍ଚିଙ୍ଗଗଡ଼ ୟାର ଆସବ। ଦେଖ, ପହଲା ପହଲା ବହୁତ ବଡ଼ ଘଣ୍ଟିଟେ ଅଛେ। ମୁଇଁ ପହଞ୍ଚି ପାରମି କି ନି ପାରେ, କହି ନି ପାରେ, ତଥାପି ଟିକେ କିଛି ପାରନି। ଆଉ ଦେଖ, ଭଗବାନ, ଗଣପତି ଭଗବାନ ଅଛନ୍, ଦେଖଉଛେଁ ତମକେ ମାନକେ। ପୁରା ସିଟିର୍ ସାମନାରେ ଗଣପତି ଭଗବାନ ଅଛନ୍, ବହୁତ ବଢ଼ିଆ ଲାଗୁଛେ। ଜୟ ଗଣପତି ବାବା କି ଜୟ। ତ ଏଇଟା ଦେଖୁଥିବେ, ମନ୍ଦିର କେନ୍ତା ଦିଶୁଛେ, ଭିତରକେ ବି ଯାଇ ହଉଥିବା। ବାବା ଏଇଟା ବଣମା ମାନେ ସବୁ ଖାନା ପିନା କରୁଛନ୍। ସୋ ତମକେ ଆଜି ମୁଇଁ ଉପରକେ ଦେଖଉଛେଁ। ପୁରା ଜାଗା ୟାର ଜବରଦସ୍ତ ଅଛେ। ଇନ ତ ଯେନ୍ତା ଲାଗୁଛେ ଦେଖବାର୍ ଲାଗି ଯେ ବିଶ୍ୱାସ କରି ନି ପାରେ ମୁଇଁ ୟାର, ଏନ୍ତା ଜାଗା ଦେଖିନି ହୋ। ଆର୍ ଏଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ହେ ୟାର, ଫାର୍ଷ୍ଟ ବ୍ଲଗ୍ ହିଁ ଏନ୍ତା ଜାଗାକେ ଆଇଛେଁ ୟାର, ବହୁତ ଖୁସ୍ ଲାଗୁଛେ। ଦେଖ, ସିନ୍ ଦେଖ ୟାର, ପାହାଡ଼ର ଉପରକେ ଆନିନ। ଇଟାରୁ ଆଉର୍ ଲାଷ୍ଟ ଅଛେ, ଲେକିନ୍ ଇଟା ଏତ୍କି ଦୂର ଏକା ଚଢ଼ି ହେବା। ନାଇଁ, ନାଇଁ, ପୁରା ଚଢ଼ି ହେବା, ଲୋକ୍ ଚଢ଼ୁଛନ୍ ବି। ଲେକିନ୍ ମୁଇଁ ଏତ୍କି ଦୂର ଆସିଛେଁ, ହେଟା ବଡ଼ କଥା। ଦେଖ, ମନ୍ଦିର ପାହାଡ଼ ଉପରକେ ଖାଲି ମନ୍ଦିରକେ ପୁରା ଘେରି ଦେଇଛନ୍। ଦେଖ, ଏଇଟା ପାହାଡ଼ ଉପରେ ଉପରେ ଉପରକେ ଯିବାର ପଡ଼୍ସି। ଆରୁ ମୁଇଁ ଟିପି ତକ୍କେ ଯାଇ ନି ପାରେ, ମରିଯିମି ୟାର। ମୋର୍ ତ ହାଲତ ଖରାପ ହେଇଯିବା। ହେନ୍ତା ତ ଦେଖିକରି କେନ୍ତା ଲାଗିଯାଉଛେ, ହେନ୍ତା ବି ତ ସଁ ସଁ ଫଁ ଫଁ ଲାଗଲାନ। ଆର୍ ଚଢ଼ି ବି ନି ପାରେନ। ଆଉ ଦେଖ ପୋଖରୀ, ପଦ୍ମ ପୋଖରୀ, ଯେନ୍ଟାକି ପଦ୍ମ ଫୁଲ୍ ଅଛେ ଏନ, ଦେଖି ପାରୁଥିବେ। ସିଆଡ଼ୁ ଲୋକମାନେ ଉତରି ଆସୁଛନ୍ ନ, ଲେକିନ୍ ମୁଇଁ ଚଢ଼ି ନି ପାରେନ ୟାର, ଏତ୍କି ଦେଖାମି ନ। ଦେଖିଥିବେ ଆଗଆଡ଼ୁ ଆସୁଛନ୍। ମତେ ତ ବହୁତ ଟାୟାର୍ଡ ହେଇଗଲିନ ୟାର, ଏତ୍କି ଦୂର ଚଢ଼ି କରି। କହିଥିନି ନା ମୁଇଁ କି ବସ୍ ଷ୍ଟେସନରୁ ତମକେ ଦେଖେଇଥିନି କେନ୍ତା ଦିଶୁଥିଲା, ଆର୍ ଇହାଠାନୁ କେନ୍ତା ଦିଶୁଛେ ଦେଖ। ଆଉର୍ ଉପରକେ ଚଢ଼ବାର୍ ଲାଗି ବି ବାଟ୍ ଅଛେ, ଲେକିନ୍ ମୁଇଁ ହେତ୍କି ଦୂର ଚଢ଼ି ନି ପାରେନ, ମୋର୍ ତ ଏତେ ଦୂର ତକ୍ ହାଲତ ଖରାପ ହେଇଗଲାନ। ଆର୍ ମୁଇଁ ତମକେ ଇନୁ ଦେଖଉଛେଁ, ପୁରା ବଡ଼୍ ମନ୍ଦିର୍ ଆମର୍ ପୁରା କେନ୍ତା ଦିଶୁଛେ ଯେ ତିର୍ଚିଙ୍ଗଗଡ଼ର। ତ ଲୋକ୍ ବାଇକ୍ରେ ପତେ ଆଏସନ୍, ଆର୍ ଇନୁ ଫେର୍ ଚଢ଼ସନ୍, ଇନୁ ଫେର୍ ଚଢ଼ି କରି ଉପରକେ ଯାଏସନ୍। ତ ସବୁ ପିଲାମାନେ ଇନୁ ଏନ୍ତା ଇଟା ଦେଖ ଚଢ଼ି କରି ଯାଏସନ୍। ଆର୍ ଦେଖ, ରାସ୍ତା ଦେଖଉଛେଁ ତମକେ ମୁଇଁ। ତ ଗାଇସ୍, ଇଟା ଇ ରାସ୍ତା, ଇଟା ସର୍ଟକଟ୍ ଉପରକେ ଚଢ଼ବାର୍ ଲାଗି। ତ ଇଟା ଯେତେ ଦୂର ଚଢ଼ି ପାରବ, ଚଢ଼ି ପାରବ। ଇଟା ପୁରା ଖାଲି ଚଢ଼ବାର୍ ଲାଗି ରାସ୍ତା ଅଛେ, ଲେକିନ୍ ମନ୍ଦିରଟା ଇନୁ ଏକା ଅଛେ ନ, ଇଟା ତମକେ ଦେଖଉଛେଁ। ହେଇଟା ଭଗବାନଙ୍କ ମନ୍ଦିର, ଯେନ୍ଟା କି ଦେଖୁଥିବେ ଆପଣମାନେ। ତ ଦେଖି ପାରୁଥିବେ, ଆରୁ ଗୁଟେ ପଥରଟେ ଦେଖାମି, ଦେଖିକରି ପୁରା ପାଗଳ ହେଇଯିବେ, ଯେନ୍ତା ହିସାବେ ଅଛେ ଯେ ମୁଇଁ ତ କନଫ୍ୟୁଜରେ ପଡ଼ି ଯାଉଛେଁ କି ପଥର ଇଟା ଏନ୍ତା କେନ୍ତା ହେଇଗଲା। ସୋ ଗାଇସ୍, ତ ଦେଖାମି ତମକେ, ମୋର୍ ଟିକେ ଝୁକବାର୍ ପଡୁଛେ। ଦେଖ ପଥର, ଦେଖ କେଡ଼େ ପଥରଟେ, ପୁରା ସାଇଜରେ ଅଛେ, ପୁରା ସାଇଜରେ ରଖା ହେଇଛେ, ପୁରା ସାଇଜରେ ଅଛେ, ଜାନିଛ କି ନି? ତ ଆର୍ ଇନୁ ଭିଉ ବି ମସ୍ତ ଦିଶବା, ତଲକେ ଦେଖେଇଦେମି ତମକେ ଭିଉ। ମୁଇଁ ବସ୍ ଷ୍ଟେସନ୍ କେନ୍ଟା ତ କହି ନି ପାରେ, ଯେନ୍ଟା କି ମୁଇଁ ଯେନୁ ଥିନି ଆରୁ ପହେଲା ତିର୍ଚିଙ୍ଗଗଡ଼ ବସ୍ ଷ୍ଟେସନ୍ରେ ଯେନୁ ଥିନି, ଲେକିନ୍ ହେନ କେନ ଅଛେ ସେ ବସ୍ ଷ୍ଟେସନ୍ ଦେଖି ପାରୁଥିବ, ହେଟା ହେଇଥିବା, ମୋର୍ ହିସାବେ ହେଟା ହେଇଥିବା, କାହିଁକିନା ହେଟା ହିଁ ହେନୁ ଏକା ଦିଶସି ଜାଗାଟା। ତ ଇନୁ ଦେଖୁଥିବ, ମୁଇଁ ଯେନୁ ଥିନି ହେତେବେଲେ ବସ୍ ଷ୍ଟେସନ୍ ନ କହିଥିନି କି କେନ୍ତା ଦିଶୁଛେ ଦେଖ ଭ୍ୟୁ ବୋଲିକରି, ତମକେ ଦେଖେଇଥିନି ଯେନ୍ ଭ୍ୟୁ ହେଟା। ତ ମୁଇଁ ତମକେ ଫେର୍ ପାରେ ଦେଖେଇ ଦଉଛେଁ ଭ୍ୟୁ। ଖାଲି ତ ଭ୍ୟୁ ଲାଗି ତ ଇନିକେ ଆଏସନ୍। ଆରେ ପଥର ଦେଖ ୟାର, କେଡ଼େ ପଥର ଦେଖ, ନାଁ କେନ୍ତା ଲେଖା ହେଇଛେ ଯେ। ଆର୍ ଇ ପଥରର ସାଇଜ୍ ଯେନ୍ତା ଅଛେ ଯେ ତମେ ଦେଖିଲେ ହଦିଥିବ, ପୁରା ପତଲାଟା ଏ, ପତଲାଟା ଏ। ଦେଖ, ପୁରା ସିଧା ହେ ପୁରା ଲମ୍ବ ତକ୍ ଅଛେ, ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ। ଦେଖ ଭ୍ୟୁ ଦେଖ। ତ ତୁମେ ମାନେ ଦେଖି ପାରୁଥିବ, ଇଟା ସବୁ ସାମାନ ମିଲସି, ଯେନ୍ତା କି ମୀନା ବଜାରରେ ଯେନ୍ତା ସବୁ ସାମାନ ମିଲସି, ଇନ ସବୁ ସାମାନ ମିଲି ପାରବା। ତୁମେ ସବୁ ମାଲି ଚେନ୍ ଯେତେ ଜାଣା ପାରୁଛ ଘିନି ପାରବ, ବହୁତ ସାମାନ ମିଲି ପାରବା। ତ ଇଟା ପୁରା ମନ୍ଦିରର ସାମନାରେ ଅଛେ ନ। ଆରୁ ମନ୍ଦିର ଦେଖ, ମନ୍ଦିରର ପୁରା ସାମନା, ଇଟା ଯେନ୍ଟା ମେନ୍ ଦ୍ୱାର ମନ୍ଦିରର, ଯେନ୍ଟା ଇନୁ ଭଗବାନକେ ଦର୍ଶନ କରି ପାରସନ୍। ତ ମୁଇଁ ଗାଧବାର୍ ନି ଯାଇ, ଭିତରକେ ନି ଯିବାର୍। ତ ଗାଇସ୍, ସରି, ଚଲବା, ଭଗବାନ ବି ମାଫ କରିଦେବେ। ତ ଗାଇସ୍, ଫାଇନାଲି ମୁଇଁ ବସ୍ ବସି ସାରିନିନ ଆରୁ ତଲକେ ଯାଉଛୁଁ। ଆରୁ ତଲୁ ଭ୍ୟୁ ଦେଖ, ଆଏଲା ବେଲେ ତ ଇ ସାଇଡ଼୍ରଟା ନି ଦିଶି, ଗୁଟେ ସାଇଡ଼୍ରଟା ଦିଶଲା। ତ ଇହାଦେ ମୁଇଁ ତମକେ ଇ ସାଇଡ଼୍ର ପୁରା ସବୁ ନେଚୁରାଲ୍ ଭ୍ୟୁ ଦେଖାମି, ଯେନ୍ଟା କି ଇଥିର୍ ଲାଗି ସଭେ ଦିବାନା, ଦେଖବାର୍ ଲାଗି ସଭେ ପାଗଲ। ତ ଦେଖ, ଧୀରେ ଧୀରେ କରି ଆମେ ଯାଉଛୁଁ। କେନ୍ତା ଦିଶଛେ ଭାଇ ଦେଖ, ପୁରା ମାଇଣ୍ଡ ବ୍ଲୋଇଂ, ପୁରା ମାଇଣ୍ଡ ବ୍ଲୋଇଂ। ଦେଖ ଇନୁ କେନ୍ତା ଦିଶଛେ ଯେ ଆସିକରି ପୁରା ଦିଲ୍ କୁର୍ତ୍ତ କୁର୍ତ୍ତ ହେଇଗଲା ଭାଇ, ମା କସମ କୁର୍ତ୍ତ କୁର୍ତ୍ତ ହେଇଗଲା। ତ ଭାଇ ସମସ୍ତେ ଦେଖ ଭାଇ, ବହୁତ ବଢ଼ିଆ ଭ୍ୟୁ। ଯଦି ପ୍ଲିଜ୍ ଇନିକେ ଥରେ ଅଧେ ବି ଆସ, ଆସବାର୍ ଲାଗି ଚେଷ୍ଟା କର, ବହୁତ ବଢ଼ିଆ ଲାଗ୍ବା, ମାଇଣ୍ଡ ଫ୍ରେଶ୍ ହେଇଯିବା ୟାର, ମାଇଣ୍ଡ ଫ୍ରେଶ୍। ତ ଗାଇସ୍, ଧୀରେ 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 କରି ଆମେ ତଲକେ ଆସିଗଲୁନ। ତ ତମେ ମାନେ ଦେଖି ପାରୁଥିବ, ତ ଧୀରେ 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 ଗାଡ଼ି ଯାଉଛେ ତଲକେ। ତ ଗାଇସ୍, ଫାଇନାଲି ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ ଇନ, କାହିଁନା ପୁରା ବୁଲି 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 ମୋର୍ ଗୋଡ଼ ହାତ ଦୁଖି ଗଲାନ। ଏକଲା ଜଣେ, ଫିର୍ କେହି ନି ହେବାର୍ ମୋର୍ ସାଙ୍ଗମାନେ। ତ ଭିଡ଼ିଓ ଏଣ୍ଡ କର୍ମା। ଏଣ୍ଡ କରବା ଆଗରୁ ଦୁଇ ପଦ କହି ଦଉଛେଁ କି ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କର, ପ୍ଲିଜ୍ ସବସ୍କ୍ରାଇବ୍ କର, କି ମତେ ବହୁତ ଖୁସ୍ ଲାଗ୍ବା ଆର୍ ମୁଇଁ ଆଗକେ ନୂଆ ନୂଆ ବ୍ଲଗ୍ ଅପଲୋଡ଼ କରିପାରେଁ। ତ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ସବସ୍କ୍ରାଇବ୍ କଲେ ନି ଭୁଲବେ। ଆଉ ଯଦି ବହୁତ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରୁନ୍। I Hope କି ତମକେ ଭଲ୍ ଲାଗିଥିବା। ତ thank you, ଧନ୍ୟବାଦ, ଜୟ ମା ସମଲେଇ।